ହ୍ୟାଲୋ ଗାଇସ୍, ଜୟ ଯେନ୍ଟା ଦେଖୁଥିବ, ଆମେ ଏବେକା ବୌଦ୍ଧ ରେଲ୍ ଷ୍ଟେସନ୍ ଅଛୁ। ଆଉ ବୌଦ୍ଧରୁ ଗୁଟେ ଭାଇ କହୁଥିଲେ ଯେନ୍ଟା ଆମର୍ ଛୁଆକୁ ଗୁଟେ ସ୍କେଟ୍ ଶିଖେଇ ଦେବ ପରା। ଆଉ ଯେନ୍ଟା ଦେଖୁଥିବ ଛୁଆ ଅଛି, ଆଉ ଆମେ ବି ଏବେକା ଶିଖେଇ ସାରିଲୁନୁ। ଆଉ ଯିଏ ଶିଖବାର୍ ଲାଗି ଚାହୁଁଛ, କମେଣ୍ଟ କରବ। ଆଉ ଦେଖୁଥିବ ଯେନ୍ଟା ସେମାନେ କାର୍ ଗାଡ଼ିରେ ଆଇକି ଆମର୍ ପାଖକୁ ଆଇଛନ୍, ଯେନ୍ଟା ଶିଖବାର୍ ଲାଗି ଚାହୁଁଛନ୍। ଆଉ ଆମେ ତ ଶିଖେଇ ସାରିଲୁନୁ। ଦେଖୁଥିବ ଆମର ବୌଦ୍ଧ ଲୋକେସନ୍ଟା। ଆଉ ଯଦି ଆକୁ ମିଲବାର୍ ଲାଗି ଚାହୁଁଛ, 4 ବଜେ ଯେନ୍ଟା ଇ ଜାଗାକୁ ଆସି ପାରବ, ଚିହ୍ନି ପାରବ। ରବିବାର ଡେଲି 4 ବଜେ ଆଇବ, ଆଉ ଯେନ୍ଟାକି ଆମକୁ ଭେଟ ପାରବ। ଆଉ ଇ ଭାଇ ଯେନ୍ଟାକି ଆସିଛନ୍ ଆମର୍ କାର୍ ଗାଡ଼ି, ଆମର୍ ପାଖ ଭେଟ ହେଇ। ଆଉ ଚାରି ଚରା ଦେଖୁଥିବ, ଆମର ମିନିମମ୍ 1:30 ବଜେ, ଆଉ ଭିଡ଼ ଫାଷ୍ଟ ହେଲା ତ ଯେନ୍ଟା ଟ୍ରେନ୍ ଆଇଥିବା ଆମର 1:30 ବଜେ। ଆଉ ଯେନ୍ଟାକି ଛୁଆ ଏବେକା ଶିଖି ସାରିଲାଣି, ଯେନ୍ ଛୁଆଟାକୁ ଆମେ ଶିଖେଇଛୁଁ ସ୍କେଟ୍ ବୋର୍ଡ଼। ଆଉ ଯିଏ ଶିଖିବାକୁ ଚାହୁଁଛେ, ଆମର କମେଣ୍ଟ, ସବସ୍କ୍ରାଇବ୍, ଲାଇକ୍ କରି ଆଇବ। ଆଉ ଯେନ୍ଟାକି ଏବେକା ଦେଖୁଥିମା, ଆମେ ବୌଦ୍ଧ ରେଲ୍ ଷ୍ଟେସନ୍ ଆସିଛୁ, ଭୁବନ ସ୍କେଟର। ଆଉ ଆମର ଦେଖୁଥିବ ତଲେ ସ୍କେଟିଂ। ଆଉ ଆମର ଆଗରେ ଯେନ୍ଟା ଦେଖୁଥିବ, ମିନିମମ୍ 12, 1 ବାଜେ, 1 ବାଜେ, 12 ବାଜିଲାନ, ମିନିମମ୍ 12, 1, 1:30 ମିନିମମ୍ ହେବାନ। ଆଉ ଏବେକା ଯେନ୍ଟା ଦେଖୁଥିବ, ଗୋଟେ ଟ୍ରେନ୍ଟେ ଆସିଛେ ଆମର ବୌଦ୍ଧ ରେଲ୍ ଷ୍ଟେସନ୍କୁ। ଆଉ ଏବେକା ଆମେ ଯେନ୍ଟାକି ଗୋଟେ ଛୁଆଟେ ଶିଖାବା ଥିଲା, ଆମେ ଯେନ୍ଟାକି ଘଣ୍ଟେ ଶିଖେଇକି ଏବେକା ଆମେ ଘରକେ ବାହାରି ପଡୁଛୁ। ଆଉ ଦେଖୁଥିବ ଆମର ସ୍କେଟିଂ ଯେନ୍ ଆମେ ଏବେକା ବାଇ ବାଇ ଯାଉଛୁ। ଆଉ ଏଇନେ ଦେଖୁଥିବ ଟ୍ରେନ୍ ଯେନ୍ଟା ଆସିଛନ୍, ଲୋକମାନେ ବି ଦେଖୁଛନ୍, ଲୋକମାନେ ବି ଯେନ୍ ଆଗକୁ ଭିଡ଼ କରୁଛନ୍ ଏବେ। ଆଉ ଏବେକା ତ ଆମେ ଭିଡ଼ କରି ଯାଉଛୁ। ଆଉ ଭିଡ଼ିଓ ଭଲ ଲାଗିଲେ ଆମର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିବେ। ନେକ୍ସଟ ପାରେ ବି ଦେଖ ଆମେ ଭଲ ଭଲ ଭିଡ଼ିଓ। ଆଉ ଆମେ ଯେନ୍ଟା ସ୍କେଟିଂ ଶିଖାବାର ଲାଗି ଚେଷ୍ଟା କରୁଥିଲୁ। ଆଉ ଦେଖୁଥିବୁ ଆମେ ରେଷ୍ଟ ପାଉଛୁ, ଆର ପଛେ ଏଇଟା ଆମର ଛୁଆମାନେ ଅଛନ୍, ଯେନ୍ ଆମେ ଛୁଆମାନେ ଆଇଥିଲୁ। ଆଉ ତୁମେ ଦେଖୁଥିବ ଆମର ଗୋଡ଼ କେତେ ରିସ୍କ ହେଲାନ ମିନିମମ୍। ଆଉ ଏନେ ଗୁଟେ ଗାଡ଼ିଟେ ଆଇଲା, ଆମର ସାଙ୍ଗଟେ ଯେନ୍ଟାକି କହିଲା କେତେ ରିସ୍କ ଯାଇପାରୁଛେ ଯାଉଁ ବୋଲା। ଆଉ ଚେଷ୍ଟା କଲୁ ଯେ ମିନିମମ୍ 30-40, ଆଉ ରାସ୍ତା ଟିକେ ଭଲ୍ ନାଇଁ ଦେବାର, ଆହୁରି ହେଇଥାନ୍ତା ମିନିମମ୍ 50 ରିସ୍କ। ଆଉ ଦେଖୁଥିବ ଏବେ ଟ୍ରେନ୍ଟେ ଆସିଛେ, ଆଉ ଆଙ୍କୁ ବି ଦେଖସନ୍ ଲୋକମାନେ, ଯେନ୍ଟା ଆମେ ବହୁତ ଟାଉନ୍ରେ ବୁଲି ଯାଇଛୁଁ। ଆଉ ତୁମେ ଯଦି ଆଙ୍କୁ ଦେଖିପାରବ କି ଭେଟ ହେଇପାରବ, ବୌଦ୍ଧ ରେଲ୍ ଷ୍ଟେସନ୍ ଆସିପାରବ ଡେଲି ଯେତେବେଳେ ଆଇଲେ ବି। ଆଉ ଆମେ ତ ଭେଟ ହେଇପାରବା, ଆଉ ବୌଦ୍ଧରେ ବି ଯେନ୍ଟା ଆମେ ଦେଖିପାରବ ବୌଦ୍ଧରେ। ଆଉ ନେକ୍ସଟ ପାରେ ଦେଖବା।